ଦୁଇ ଜଣିକିଆ ମେଣ୍ଢା ମାଲିକଙ୍କୁ ଅନୁରୋଧ ଯେ ଆପଣମାନେ ଶୀଘ୍ର ଶୀଘ୍ର ଆସି ଆମ କମିଟିରେ ନାମ ଲେଖି ଜୟ ମା ସମଲେଇ। ଆଜିକା ଯେହେତୁ ଆମର୍ ବଲାରଙ୍ଗା ପଡ଼ିଆକେ ଯେହେତୁ ଆଜି ଭିଜିଟ୍ କରବାର୍ ଲାଗି ଆଇଛୁଁ, ଦେଖମା ଆଜିକା କେନ୍ତା କେନ୍ତା ଗର୍ରା ମାନେ ଆଇଛନ୍। ଗୁଟେ ଗର୍ରାକେ ଇଟା ଦେଖମା ଇହାଦେ ପହେଲା। ଗର୍ରାକେ ଦେଖୁନ୍, ଇଟା ପୁରା କଲା କଲର୍‌ର ଅଛେ, ତାର୍ ସିଂ ମାନେ ପୁରା କଲା ରଙ୍ଗ ଦିଆ ହେଇଛେ, ତାର୍ ଲାଲ୍ ସିଂ ରଙ୍ଗ ଦିଆ ହେଇଛେ। ଦେଖୁନ୍, ତାକର୍ ମାଲିକ୍‌କେ ଆସୁନ୍ ଭେଟ୍ କର୍ମା। ଜୁହାର ଆଜ୍ଞା। ଆଜ୍ଞା ଜୁହାର। ଆପଣ ଯେନ୍ ଆସିଛନ୍ ଆମର୍ ଯେନ୍ ବଲାରଙ୍ଗା ମେଲାକେ, ଆପଣଙ୍କୁ କେନ୍ତା ଲାଗୁଛେ? ଭଲ୍ ଲାଗୁଛେ ଆଜ୍ଞା। ବହୁତ ଖୁସି ଲାଗୁଛେ? ହଁ, ବହୁତ ଖୁସି ଲାଗୁଛେ। ଯେହେତୁ ଇନ କେତେ ବର୍ଷ ଧରି ମେଲାଟା ହଉଛେ? ମେଲାଟା ତ ଆମେ ତ ନାଇଁ ଜାନବାର୍, ତାହେଲେ ବହୁତ ବରଷ ହେଲାନ, କହବାର୍ ହିସାବେ ବହୁତ ବର୍ଷ ଆରମ୍ଭ କରୁଛନ୍। ଆଉ ସବୁ ବର୍ଷ ଏନ୍ତା ଆମର୍ ମେଣ୍ଢା ମେଲା ହେସି ବୋଲିକରି ଆମେ ଜାନିଛୁଁ। ଆଉ ବହୁତ ତାମାନେ ନୂଆ ନୂଆ ମେଣ୍ଢା ମାନେ ବି ଆନିଛନ୍, ବହୁତ ଆଡ଼ୁ ଆସିଛନ୍। ବୋଇଲେ ଇନ ଖାଇବାର୍ ଲାଗି ଭଲସେ ଦେଇଛନ୍? ହଁ, ଖାଇବାର୍ ପିଇବାର୍ ସବୁ ସୁବିଧା କରିଛନ୍ ଆଜ୍ଞା। ସବୁ ଖାନା ପିନା ସୁବିଧା ଦେଇଛନ୍, ସବୁ ଜାଗା ଇନ ଭଲ୍ ଅଛେ? ହଁ, ଭଲ୍ ଅଛେ ଆଜ୍ଞା। ଆପଣଙ୍କର ଇ ମେଣ୍ଢା ରଖବାର୍ କେତେ ବରଷ ହେଲାନ? ଏଟା 3 ବର୍ଷ ହେଇଗଲାନ ଆଜ୍ଞା। 3 ବର୍ଷ ହେଇଗଲା ରଖବାର୍? ହଁ, ହଁ। ତାମାନେ ଏଟା କେତେ ଦାଁତ କରିଛେ? ଇହାଦେ ଏଟା ନୂଆ ଛଅ କରିଛେ ଆଜ୍ଞା। ନୂଆ ଛଅ କରିଛେ? ଆଜ୍ଞା। ଠିକ୍ ଅଛେ, ଯେହେତୁ କଲା ମେଣ୍ଢାଟା ଅଛେ, ଆପଣ ବିକବାର୍ ଲାଗି ଚାହୁଁଛନ୍ ବୋଲି? ହଁ, ବିକମା ଏଟା ଆଜ୍ଞା। ବୋଇଲେ ଇ ମେଣ୍ଢାଟା ଦେଖୁନ୍, ଏଟା ତାମାନେ ବିକ୍ରିରେ ଅଛେ। ଦେଖୁନ୍, ଆଜି ଜାନିପାରମା କଲା ମେଣ୍ଢାଟା, ବଡ଼୍ ବଡ଼୍ ସିଂ ହେଇଛେ। ଦେଖୁନ୍, ଆଜିକା ଯେହେତୁ ବଲାରଙ୍ଗା ପଡ଼ିଆକେ ଯେହେତୁ ଭିଜିଟ୍ କରିଛେ, ଦେଖମା, ଆର୍ ବୁଲି ବୁଲି କରି ନୂଆ ନୂଆ ମେଣ୍ଢା ମାନକୁ ବି ଦେଖମା।